Hello guys, welcome back our new vlog. ଆପଣଙ୍କୁ ମୋର ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ 2-3 ଦିନ ହେଲା ଭ୍ଲଗ୍‌ଟା ଦେବାର୍ ନାଇଁ, କିଛି ନାଇଁ। ଆଉ ଅଙ୍କିତାକେ କହିଥିଲି ଟିକେ ଭିଡ଼ିଓ ଫିଡ଼ିଓ କରବୁ ବୋଲିକିନା। ମୁଇଁ ହେଲେ ଘରର୍ ଭିଡ଼ିଓ କାଣା ହେଲେ କରମି, ମତେ ନିଜକୁ ନିଜ୍ କାଏଁ ଭିଡ଼ିଓ ବନାବାର୍ କେ ହିଁ ଭଲ୍ ନାଇଁ ଲାଗ୍ସି, ତ ଘରର୍ ଭିଡ଼ିଓ କାଣା ଦେବି ବୋଲିକିନା। ଫିର୍ ବି ସେ ଟିକେ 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 ଭିଡ଼ିଓ କରିଦେଇଥିଲା। ତ ଆଜି ହିଁ ଆପଣଙ୍କ ସାଙ୍ଗେ ଭ୍ଲଗ୍‌ଟା ସେୟାର କରମି। 2 ଦିନ ତ ହେନ୍ତେ ଟୋଟାଲି ହିଁ ଭିଡ଼ିଓ କରିନି, କିଛି ନାଇଁ। ଆଉ କାଲି ଦିନ ଭର ଆମେ ପୁରା ବିଜି ଥିନୁ। ମୁଇଁ ଆଉ ବର୍ଷା ମାର୍କେଟ ଯାଇଥିଲୁ, ଟିକେ କାମ ବି ଥିଲା, ଆଉ ମାର୍କେଟିଂ କଲୁ, ସାମାନ ପତ୍ର ଘିନାଘିନି କଲୁ। ଆଉ ବୋଇଲେ ଆଉ କାଣା ଭିଡ଼ିଓ କରମି, ଭିଡ଼ିଓ କରିନା, କିଛି ନାଇଁ। ଆଉ 2 ଦିନ ହେଲାନ କହିଥିଲୁ ଆମେ ତାକେ ଭିଡ଼ିଓ କରବୁ, ଯେତେ ଜଣା ହେଲେ ବି ତାକେ ଭିଡ଼ିଓ କରବୁ କହିଲେ ସେ 1 ମିନିଟ୍‌ର ବି ଭିଡ଼ିଓ କରିଦେବା କି ନାଇଁ ଆଉ ନାଇଁ କରେ। ତ ସେଥିର୍ଲାଗି ବୋଲିକିନା ମୁଇଁ ବି ଆଉ ନାଇଁ କରେ କିଛି ଭିଡ଼ିଓ ଫିଡ଼ିଓ। ତ ଆଜି ହେଇଗଲାନ ସଣ୍ଡେ, ଯେନ୍ଟା କି ତ ମୁଇଁ 2-3 ଦିନ ହେଲା ଭ୍ଲଗ୍ ଏକାସାଙ୍ଗେ ମିଶେଇକିନା ହିଁ ଦେଇଦେମି। ଆଉ ଫିର୍ କଣ୍ଟିନ୍ୟୁ କାଲିକା ଫିର୍ ଭ୍ଲଗ୍‌ଟା ଷ୍ଟାର୍ଟ କର୍ମା। ମଣ୍ଡେ ଦିନଠୁ ଯେନ୍ ଭ୍ଲଗ୍‌ଟା ମୁଇଁ କରିଥିଲି, ସେ ଭ୍ଲଗ୍‌ଟା ଆପଣଙ୍କ ସାଙ୍ଗେ ମୁଇଁ ସେୟାର କର୍ମି। ତ ସଣ୍ଡେ ବହୁତ ବୋର୍ ବି ଲାଗୁଛେ। ଆଉ ମାର୍କେଟିଂ ଲାଗି ବାହାରକେ ଟିକେ ଯିମା କା, ଅମିତା କହୁଥିଲା ସମ୍ବଲପୁରୀ ଡ୍ରେସ୍ ଘିନ୍ମି ବୋଲିକିନା। ଆଉ ଯେନ୍ତା ଖରା ହଉଛେ, ଆପଣ ଦେଖିପାରୁଥିବେ, ଏନ୍ତା ଖରା କରୁଛେ ଯେ ଯିବାର୍ କେ ବି ଭଲ୍ ନାଇଁ ଲାଗବାର୍। ତ ମୁଇଁ କହିଲି ସନ୍ଧ୍ୟା ଟାଇମ୍‌ରେ ଯିମା ବୋଲିକିନା। ସନ୍ଧ୍ୟା ଟାଇମ୍‌ରେ ଗଲେ ହେନ୍ତେ ଘିନା ଘୁନି ଯାଣା ବି କରବା ଅଛି କର୍ମା, ବୁଲି କିନ୍ଦିକିନା ଆସ୍ମା। ଆଉ କାଲିକା ଯାଇଥିଲି ବର୍ଷା ସାଙ୍ଗେ, ଭିଡ଼ିଓ ଫିଡ଼ିଓ ନାଇଁ କରିନ। ମତେ ଏନ୍ତା ବୋର୍ ଲାଗଲା, ସକାଳ ଟାଇମ୍‌ରେ ଆମେ ଯାଇଥିଲୁ, ଏନ୍ତା ଖରାରେ ଯାଇଥିଲୁ ବୋଲିକିନା ମୁଇଁ ଭିଡ଼ିଓ କରିନେ। ତ ଆଜି ହେବା ବେଲେ ଯିମି ଅଙ୍କିତା ସାଙ୍ଗେ ସନ୍ଧ୍ୟାରେ, ବୁଲି କିନ୍ଦିକିନା ଆସିକିନା ଭିଡ଼ିଓ ଫିଡ଼ିଓ କର୍ମି। ଆଉ ଟ୍ରାଏ କର୍ମି ସବୁଦିନର ଭ୍ଲଗ୍ ସେଇଦିନ ହିଁ ସେୟାର କର୍ମି ବୋଲିକିନା। ଲେକିନ୍ ଭିଡ଼ିଓ ଥିଲେ ତ ସେୟାର କର୍ମି। ମୋର୍ ମା ଭିଡ଼ିଓ ବନେଇ ନାଇଁ, ମୋର୍ ମା ବନେଇ ଦେଇଥିଲେ ଖାଲି ଖାଇବାଟା ଟିକେ ଟିକେ ଭିଡ଼ିଓ କରିଦେଇଥିସି। ଆଉ ଅଙ୍କିତାକେ କହିଲେ ବି ସେ ହେନ୍ତା ଟିକେ ଟିକେ ହିଁ ଭିଡ଼ିଓ କରିଦେସି। ଯାଣା ବି ଭିଡ଼ିଓ ବନାସି ମୁଇଁ ହିଁ ବନାସି, ସେଥିର୍ଲାଗି ବୋଲିକିନା ମୋର୍ ଭ୍ଲଗ୍‌ଟା ହେନ୍ତା ପେଣ୍ଡିଂ ହେଇକିନା ରହିଯାଏସି ଆଉ ଲେଟ୍‌ରେ ହିଁ ଆଏସି। ତ ଚାଲୁନ୍ ଯିମା, ଆଜ୍ ଭ୍ଲଗ୍‌ଟା ଷ୍ଟାର୍ଟ କର୍ମା। ଆପଣମାନଙ୍କ ସାଙ୍ଗେ ମୁଇଁ ଆଜ୍ ଭ୍ଲଗ୍‌ଟା କାଲିକା ସେୟାର କର୍ମି, ଲେକିନ୍ ପେଣ୍ଡିଂ ଭିଡ଼ିଓଟା ଆଜିକା ସେୟାର କରୁଛେ। ସକାଳୁ ସକାଳୁ ଏଟା ସାମାନ ପତର ଅନା ହେଇଥିଲା, ରାତିକା ବି ଅଧା ସାମାନ ଏଟା ଅନା ହେଇଥିଲା ଆଉ ରଖା ହେଇଥିଲା। ତ ଭିଡ଼ିଓ ଫିଡ଼ିଓ କରିବା କିଛି ନାଇଁ। ତ ଯାଣା ବି ସାମାନ ପତର ଅନା ହେଇଥିଲା, ଏଟା ରଖା ହେଇଥିଲା, ମୋର୍ ମା ପଛେ ଥୁଆ ଥୁଇ କରବା। ଆଉ ଆଜିକା ଫୁଲ୍ କେତେ ସାରା ଅନା ହେଇଛେ ଯେ ଦେଖୁନ୍, ମୋର୍ ବାପା ବି ଫୁଲ୍ ଆନିଛନ୍, ତାର୍ ସାଙ୍ଗେ ସାଙ୍ଗେ ଆମର୍ ଗଛ ଉପରେ ବି ଫୁଟୁଛେ ଗେଣ୍ଡୁ ଫୁଲ୍ ବେଲେ ସେଟା ବି ଆନିଛନ୍। ତୁନ୍ ଶାଗ୍ ସାଙ୍ଗେ ସାଙ୍ଗେ ସବୁ କିଛି ଯେତେ ବି ଜିନିଷ୍ ଆନବାର୍ କଥା ସକାଳୁ ଏଟା ଅନା ହେଇଥିଲା। ଆଉ ଆମର୍ ଆଇନ୍ ଏଟା ଯାଇଥିଲା, ସେ ବରପାଲି ଯାଇଥିଲା ବେଲେ ସେ ସେନୁ ସାପ୍ ଧରିକିନା ଆଇଛେ। ଆଉ ଏଟା ମତେ ଡରଉଥିଲା। ସେ ସାପ୍‌ଟା ପୁରା ସତର୍ ସାପ୍ ଲେକେନ୍ ହିଁ ପୁରା ଦିଶୁଥିଲା। ଆଉ ତାକେ ଛିଁଲେ ବି ପୁରା ଅଜବ୍ ଲାଗୁଥିଲା, ପୁରା ତାର୍ ସ୍କିନ୍‌ଟା ପୁରା ସତର୍ ସାପ୍ ଲେକେନ୍ ଦିଶୁଛେ। ଆସିକିନା ଏଟା ଡରଉଥିଲା ଆଉ ଦେଖଉଥିଲା ଏଟା। କେନୁ ପଡ଼ଲୁ ଦେଖା ତ? କାଲି କେନୁ ପଡ଼ଲୁ? କେନୁ ପଡ଼ଲୁ ଦେଖା, ବତେଇ ଦେ ନାନୁ। ମୋର୍ ବାବୁ କେନୁ ପଡ଼ିଗଲା। ନାନୁ ବତେଇ ଦେ କେନୁ ପଡ଼ଲୁ। ନାନୁ ବତେଇ ଦେ କେନୁ ହେଇଠି। ଆମର୍ ଝରକାରେ ସବୁବେଲେ ପାରା ଆସିକିନା ବଏସି। ଗୁଟେ ତ ପାରାଟେ ଥିଲା ଯେନ୍ତା ଅଣ୍ଡା ବି ଦେଇ ଦେଇଥିଲା, ଆଉ ସେ ଅଣ୍ଡା ଲାଷ୍ଟକେ ତଲକେ ନେଇକିନା ରଖିଦେଲେ ମୋର୍ ବାପା ବୋଲେ ସେ ଅଣ୍ଡା ଆଉ ନେଇ ବି ନାଇଁ ପାରଲା କିଛି ନା। ଏନ୍ତା ଜାଗାରେ ଗଡ଼ଗଡ଼ିକିନା ତଲେ ହିଁ ପଡ଼ିଯିବା। ତ ବହୁତ କେଚକେଚା କରୁଛନ୍, ସେଥିଲାଗି ଆମେ ଇନୁ ଝରକାରେ ପୁରା ଦେଇ ଦେଇଛୁ, ପଟା ମାନେ ଦେଇ ଦେଇଛୁ, ଆଉ ଆସିକିନା ପୁରା ବସୁଛନ୍। ତ ସେଥିର୍ଲାଗି। ଆଉ ଆଜିକା ସକାଳୁ ସକାଳୁ ବ୍ରେକଫାଷ୍ଟ ବନା ହେଇଥିଲା ବିରି ବରା, ତାର୍ ସାଙ୍ଗେ ଲାଲ୍ ଚାହା ବନା ହେଇଥିଲା, ଆଉ ମୁଇଁ ବନଉଥିଲି ଚଟନିର ପ୍ରିପାରେସନ୍ କରୁଥିଲି। ଆଉ ବ୍ରେକଫାଷ୍ଟ ଆଜି ଟେଷ୍ଟି ଟେଷ୍ଟି ବନିଛେ। ଭାତ୍ ପାନ୍ ବସିକିନା ଚାଉଲ୍ ବି ଲଗା ହେଇଥିଲା ନ, ଇଆଡ଼େ ଲାଲ୍ ଚାହା ଫୁଟୁଥିଲା। ତ ଖାନା ପିନା ଇହାଛିନ୍ ଆମେ କରିଦେମା, ଆଉ ଗରମା ଗରମ ଆମେ ବିରି ବରା ଖାଇ ପକାମା। ବିରି ବରା ବି ଖାଇ ପକାବେ। ତ ବିରି ବରା ସାଙ୍ଗେ ସାଙ୍ଗେ ମୁଇଁ ଟିକେ ଚାଉମିନ୍ ବି ବନେଇଥିଲି, ଭେଜ୍ ଚାଉମିନ୍, ଯେନ୍ଟା କି ପନିର୍ ପକେଇକିନା ବନେଇଥିଲି। ଆଉ ମତେ ଭଲ୍ ଲାଗଲା ଟିକେ ଚାଉମିନ୍ ଖାଇବାର୍ ଲାଗି। ଅଟାର କେକ୍ ବନେଇଛେଁ ଆଜି ମୁଇଁ। ଏଟା ଆଜି ବନେଇଛି ଆଳୁ ଆଉ ଗୁଆସେମି ଅଛି ଶାଗ। ଆଉ ଏଟା କାଣା ଯେ? ଭେଣ୍ଡି। ଏଟା ଭାତ। ଆଉ ଏଟା ଚଟନି ହେବା, ଚଟନି। ଆଉ ଏଟା କାଣା ଅଛେ ଯେ? ଓ, ଏଟା ଶୁଖା ଭାତ। ଇଟା ଥିଲା ନେକ୍ସଟ ଡେର ଭିଡିଓ ଥିଲା, ଆଉ ଇଟା ରାତିର ରାନ୍ଧବାର୍ ଲାଗି ଇଟା ମୋର୍ ମା ପତର୍ କୋବି ପ୍ରେସର କୁକର୍ରେ ସିଟି ଲଗେଇ ଦେଇଛେ, ମସଲା ଦେଇକିନା ଖାଲି କଷବାର୍ ଅଛେ। ତ ମୋର୍ ମା ଇଟା ଗୁଟେ ଇକଟ୍ ଶାଢ଼ୀ ଆନିଥିଲା, ଭଲ୍ ଦିଶୁଛେ କି ନାଇଁ କହେବେ। ଇଟା ଆନନ୍ଦ ମେହେରନୁ ଅନା ହେଇଥିଲା ଆଉ ଭଲ୍ ଲାଗୁଥିଲା। ତ ମୋର୍ ମା ଇଟା ଶାଢ଼ୀର ଫଲ୍ସ ଲଗେଇ ଦଉଥିଲା। ଆମର୍ ଇନୁ ବ୍ଲାଉଜ୍ ଫଲ୍ସ ଲଗାବାର୍କେ ଦେଲେ ବହୁତ ଖରାପ କରିଦଉଛନ୍ ବୋଲେ ନିଜେ ଇଟା ଲଗାଲଗି କରିଥିଲା। ତ ଅଙ୍କିତା ଇଟା ବନଉଥିଲା ବେଲ୍ ପାନି, ତ ବେଲ୍ର ପାନି ବନାମା ଆଜି। ତ ଇନୁ ଗୁଡ଼୍ ଦେଇକିନା ହିଁ ବନାବା ସେ, ତ ପହିଲା ଇଟା ଗୁଡ଼୍ ଦେଇଦେଲା। ମୋର୍ ବାପା ଏଟା ବେଲ୍ ଆନି ଦେଇଥିଲେ, ତ ବେଲ୍ର ଏଟା ପାନି ବାହାର କରିକିନା, ତାପରେ ଏକିନୁ ଦହି ଟିକେ, କଦଲୀ ବି କାଟିକିନା ଦେଇ ଦେଇଥିଲା, ଆଉ ତାପରେ ସେଓ ବି କାଟିକିନା ଆପଣମାନେ ଦେଇପାରବେ। ସିମ୍ପଲ୍ ସିମ୍ପଲ୍ ହିଁ ବନେଇଥିଲା, ଗୁଡ଼୍ ଦେଇ ଦେଇଥିଲା, ଭଲସେ ମିକ୍ସ କରିଦେମା, ଏଟା ଫ୍ରିଜରେ ରଖିଦେମା, ତାପରେ ଟିକେ ପିମା, ଆଉ ବଢ଼ିଆ ଲାଗ୍ସି ବେଲ୍ ପାନିଟା। ତ ଏଇଟା ଦେଖୁନ୍, ଫ୍ରିଜରେ ରଖା ହେଇଥିଲା। ଆଉ ତରବୁଜ ଗୋଟେ କେଡ଼େଟେ ଗୋଟେ ଆନିଛନ୍ ମୋର୍ ବାପା ଯେ ଏଇଟା ଫ୍ରିଜରେ ମୋର୍ ମା ରଖିଦେଇଛେ। ତ ସଭେ ଟିକେ ଟିକେ ପିଇଦେଲେ ନ, ତାପରେ ମୁଇଁ ଇହାଚିନ୍ ଟିକେ ପିଇମି ବାହାର କରିକିନା। ଲସି ବେଶୀ ଭଲ୍ ଲାଗ୍ସି ଖରା ଦିନିଆ। ଲସି ହେଲା, ଆମ୍ ଜୁସ୍ ହେଲା କି ଆମ୍ ପନ୍ନା ହେଲା, ବନାସୁଁ ଆମେ ଘରେ, ହେଟା ମତେ ବେଶୀ ଭଲ୍ ଲାଗ୍ସି। ବେଲ୍ ପାନି ମତେ ଟିକେ ଭଲ୍ ଲାଗେନି କିଛି ନାଇଁ, ଫିର୍ ବି ଅଙ୍କିତା ବନେଇଥିଲା ତ ବଢ଼ିଆ ହିଁ ବନେଇଥିବା ବୋଲିକିନା ମୁଇଁ ଟିକେ ଟେଷ୍ଟ ବି କରି ପକାଲି। ତ ଆଜିର ଖାନା ପିନା ଦେଖୁନ୍, ଯେନ୍ଟା କି ବଢ଼ା ବଢ଼ି ହେଇଗଲାନ, ଭାତ୍, ଦାଏଲ୍, ତାର୍ ସାଙ୍ଗେ ପୁଟଲ୍ ଆଲୁ ତରକାରୀ, ତାପରେ କି ଦହି ବାଇଗନ୍ ଆଉ ଟିକେ ଭଜା ଆନି ପକେଇଛେ, ଗୁଆସେମି ଭଜା, ଆମର ଗୁଡ଼୍ ଦେଇକିନା ବନା ହେଇଥିଲା। ହ୍ୟାଲୋ ଗାଇସ୍, ଆଉ ଇହାଚିନ୍ ଟାଇମ୍ ହେଇଗଲାନ, କେତେ ଟାଇମ୍? 10:19 ହେଲାନ। ଆଉ ମୁଇଁ କାଣା ଖାଇମି, କାଣା ଖାଇମି ବୋଲିକିନା ମୁଇଁ ମ୍ୟାଗି ଟିକେ ବନାଲି ଆଉ ଖାଇଲି। ରୁଟି ଖାଇବାର୍ ଲାଗି ପୁରା ବୋର୍ ଲାଗି ଯାଉଛେ। ତ ମୋର୍ ବାପା କାଣା କହିଛନ୍, କହିଲେ ନାଇଁ କିଛି ନାଇଁ, ଆଉ ଇହାଚେ ଆନି ପକେଇଛନ୍ ଚାଟ୍, ତିନିଟା ଚାଟ୍। ତ ମୁଇଁ ମ୍ୟାଗି ଖାଇ ପକେଇଥିଲି। ଆଉ ତାପରେ ଯାଇକି ଅଙ୍କିତା ବି ନାଇଁ ଖାଏ କହେଲା, ମୋର୍ ମା ଅଧା ଖାଇଲା, ଫିକ୍ଲା। ବୋଇଲେ ପୁରା ଚାଟ୍ ଆନି ପକେଇଛନ୍। ଆଗରୁ ଟିକେ ଫୋନ୍ କରିଥିଲେ ମୁଇଁ ମ୍ୟାଗି ପଛେ ନାଇଁ ଖାଇଥିତି, ଅଟକିଥିତି। ଚାଟ୍ ତିନ୍ ଜାଗା ଆନିଛନ୍, ଆଇସ୍କ୍ରିମ୍ ବି ଚାର୍ ଜାଗା ଆନିଛନ୍। ତ ଆଇସ୍କ୍ରିମ୍ ତ ଏନ୍ତେ ଫ୍ରିଜରେ ରଖି ଯାଇସି, ଚାଟ୍ଟା ରଖି ନାଇଁ ହେସି କିଛି ନାଇଁ। ତ କେନ୍ତା କରମି ଯେ ବୁଝି ନାଇଁ ପାରବାର୍, ମତେ ତ ଭୋକ୍ ହିଁ ନାଇଁ କରବାର୍। ଖାଇ ଖୁଆ ଦେସି ଟିକେ, ଫିକି ଦେମି। ଆଗରୁ କହିଥିତେ ବୋଇଲେ ମୁଇଁ ଅଟକି ଥିତି ଚାଟ୍ ଲାଗି। ଆପଣଙ୍କୁ ମୁଇଁ ଦେଖଉଛେ। ମୋର୍ ବାପା ଏଇଟା ଆନି ପକେଇଥିଲେ ନ, ତ ମୁଇଁ ତ ପୁରା ଖାଇ ଯାଇଥିଲି ମ୍ୟାଗି। ଅଙ୍କିତା ରାତିରେ ବିଲକୁଲ ଖାଏ ନାଇଁ କିଛି ନାଇଁ, ମୋର୍ ମା ବି ଖାଇ ଯାଇଥିଲା ନ। ତ ତିନ୍ ତିନ୍ଟା ପୁରା ଆନି ପକେଇଥିଲେ, ଏଇଟା ପାପଡ଼ି ଆନି ପକେଇଥିଲେ, ମିଠା ପାପଡ଼ି ଭଲ୍ ଲାଗ୍ସି। ମିଠା ପାପଡ଼ି ଆନି ପକେଇଥିଲେ, ସେଥି ପିଆଜ, ଆଲୁ ସବୁ ପଡ଼ିଥିଲା, ପାପଡ଼ି ପଡ଼ିଥିଲା। ଲେକିନ୍ ବହୁତ ଟାଇମ୍ ହେଲେ କାଣା ହବା କି ବେଶୀ ଲେସଡ଼େଇ ଯିବା, ସେଟା ରଖି ନାଇଁ ହୁଏ କି ଫିକି ନାଇଁ ହୁଏ। ତ ମୋର୍ ମା ତ ଟିକେ ଖାଇଲା, ଲାଷ୍ଟକେ ଫିକି ଦେଲା। ଆଉ ମୋର୍ ବାପା ଟିକେ ଖାଇଲେ, ଅଙ୍କିତା କହେଲା ମୁଇଁ ବିଲକୁଲ ଖାଏବି ନାଇଁ। ଚାରିଟା ଆନିଥିଲେ, ତାର୍ ସାଙ୍ଗେ କୁଲଫି ଆନିଥିଲେ। ତ ମୁଇଁ ମୋରଟା ଏଇଟା ବାହାର କରିଦେଲି, ଖାଇଥିଲି, କାଇଁ ଫିକା ପଡ଼ବା କହିଲି। ଆଉ ଖାଇ ଖୁଆ ବି ମୁଇଁ ବି ଦେଲି, ଖାଇ ପକାଲି, ଆଉ ବଢ଼ିଆ ବି ଲାଗୁଥିଲା। ମୋର୍ ମା ଖାଲି ପାପଡ଼ି ବାଛି ବାଛି ଖାଇଦେଲା, ସବୁ ଆଲୁ ଉଲୁ ଯେତେ ଥିଲା ନା ସବୁ ଫିକି ହିଁ ଦେଲା। ଆଉ ନିଜେ ଆଗରୁ ଟିକେ ଫୋନ୍ କରିକିନା କହିଥିତି, ନାଇଁ ଖାଇବ କି କାଣା କହିଥିତି ବୋଇଲେ ହେନ୍ତା ହେସି। କହନ୍ ନାଇଁ ଆଉ ସଡନ୍ ଆନି ପକାବେ, ଯେନ୍ଟା କି ଫିକି ନାଇଁ ପାର କି ଖାଇ ନାଇଁ ପାର, ହେନ୍ତା ହିଁ ହେସି ଆମର୍ ଘରେ। ତ ଏଇଟା କୁଲଫି ଆନି ଦେଇଥିଲେ, ଆଉ ବହୁତ ଥର, ତିନି ଥର ଚାରି ଥର ଆନିଦେଲେନ କୁଲଫି। ତ ଏଇଟା ନିଜେ ଘରକେ ଆନି ଦେଇଥିଲେ ଚାରିଟା, ଆଉ ବଢ଼ିଆ ଲାଗୁଥିଲା କୁଲଫିଟା। ଖରା ମାସ୍ ହେଲେ କିନି ମୋର୍ ବାପା ଯେନ୍ତା କରିଲେ ବି ରାତିକା 4ଟା 5ଟା ଯେନ୍ତା ହେଲେ ବି ଆଇସ୍କ୍ରିମ୍ ଆନି ଦେଇଥିସନ୍। ଆଉ ଏଇଟା ନେକ୍ସଟ ଡେର ଭିଡିଓ ଏ। ଆଉ ସବୁ ଆମେ ଏଇଟା ଦୁଇପହରେ ବର୍ଷା ମୁଇଁ ଏଇଟା ଯାଉଥିଲୁ, ଟିକେ କାମ୍ ଥିଲା ବାହାରେ। ତାପରେ କି ଏଇଟା ଆମେ ମାର୍କେଟିଂ କରି ଯାଇଥିଲୁ, ମାର୍କେଟ ଫାର୍କେଟ କରିକିନା ତାପରେ ଆମେ ଘରକେ ଯିମୁ ଆଉ ଏକାସରେ ଆମେ ଖାନା ପିନା କରମୁ। ଏଇଟା। ବର୍ଷା ଫୋନ୍ କଲେ କି ମୁଇଁ ତମର୍ ଘରକେ ଯାଉଛେଁ ବୋଲିକିନା, ତ ସେ ସଡନ୍ ଆସଲେ ଆମର୍ ଘରକେ, ଜାନି ଏନ୍ତା କିଛି ନାଇଁ। ତ କାଣା କାଣା ରନ୍ଧା ହେଇଛେ ଯେ ଦେଖୁନ୍। ଆଉ ଆଜିକା ଆମେ ଫେର୍ ବାହାରକେ ଟିକେ ମାର୍କେଟିଂ କରି ବି ଯାଇଥିଲୁ, ଆସଲୁ, ଏଇଟା ଆମର୍ ଘରେ ଖାନା ପିନା କରୁଛୁ। ତ ଏଇଟା ନବରତ୍ନ ତରକାରୀ, ମିକ୍ସ ତରକାରୀ ଟାଇପ୍ର ଏଇଟା, ଯେନ୍ଟା କି ରନ୍ଧା ହେଇଥିଲା। ଆଉ ମସଲା ବାଇଗନ୍ ବି କରା ହେଇଥିଲା, ମୋର୍ ଫେଭରେଟ୍ ଏ, ମୋର୍ ମା ବହୁତ ବଢ଼ିଆ ସେ ବନାସି। ଅଙ୍କିତା ବି ରାନ୍ଧିଥିଲା। ଆଉ ଏଇଟା ଆମ୍କେ ଯେନ୍ଟା କି କାଟିକିନା ଗୁଡ଼୍ରେ ଏଇଟା କରାହେଇଥିସି, ଆଉ ଭଲ୍ ଲାଗ୍ସି। ଏଇଟା ଗୁଡ଼୍ରେ ବନାହେଇସି, ଖଟା ମିଠା ଲାଗ୍ସି। ମିଠା ଟାଇପ୍ର ବି ବନେଇ ପାରବେ, ଖଟା ମିଠା ଟାଇପ୍ର ବନେଇ ପାରବେ। ତ ସବୁ କିଛି ଏଇଟା ବଢ଼ା ବଢ଼ି ହଉଥିଲା, ପାପଡ଼ ବି ଛନା ହେଇଛେ। ଜଲ୍ଦି। ଅଙ୍କିତା ସ୍ପେଶାଲ। ନାଇଁ, ଠିକ୍ ହେଇଛେ। ଇ ଚଟକୁ ଆନମି କାଇଁ ପାତିଆ? ନାଇଁ, ନାଇଁ, ହେବା, ହେତି ହେବା। ନାଇଁ ବୋ, ପାତିଆ ବି ଭଲ୍ ନାଇଁ। ହେବା ଯେ, ନୁନ୍ ଥିସି। କେନ୍ତି ନୁନ୍ ଦେମି? କଣ ତର ଥିସି? ସର୍ଟକଟ୍ରେ। ନାଇଁ, ସର୍ଟକଟ୍ କଥା ନାଇଁ, ସମସ୍ତେ ବୋଲେ ଟିକେ ନାଇଁ ପସନ୍ଦ କରନ୍ ନା, ତତୁଥିବା ବେଲେ ଇହାଦେ। ହଁ, ହଁ, ହେତି। ହଁ, ଗୋଟେ ପ୍ଲେଟ୍ ଦେ। ଖାଇ ସାର ଫେର୍ ନେବ। ଇହାଛେନ୍ ଖାନା ପିନା କରିକିନା ବ୍ଲଗ୍‌ଟାକେ ଏଣ୍ଡ ବି କରିଦେବି। ଆଉ ସବୁ କିଛି ପୁରା ଭେଜ୍ ଆଇଟମ୍ ବନିଥିଲା, ବଢ଼ିଆ ଲାଗୁଥିଲା। ଆଉ ଆପଣମାନଙ୍କୁ ଆଜିର ବ୍ଲଗ୍ କେନ୍ତା ଲାଗଲା କେନ୍ତା ନାଇଁ ଜରୁର ବତାବେ। ଯଦି ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ ସେକ୍ସନ ଜରୁର କରବେ। ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେବେ। ଫେର୍ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍‌ରେ। ଦାଇଲ୍ ଖାଇବ? ରାହାଡ଼ ଦାଲି, କାଏଁ ଦାଲି? ରାହାଡ଼ ଦାଲି ନୁହେଁ ସେ। ରାହାଡ଼ ଦାଲି ସବୁ ମିକ୍ସ କରି ଦେଇଛେ, ସବୁ ଦାଲି। ଦିଅ, ଟିକେ ଦେଖ।